ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ଦେଖୁନ୍, ଆଜି ହେଇଗଲାନ ଶୁକ୍ରବାର, ଆଉ କାଲି ମୁଇଁ ଆମ ଘରକେ ଯାଇଥିଲି ଅମିତକେ ଦେଖି। 2 ଦିନ ନି ଦେଖିଲେ ପୁରା ସେ କାଣା କି ଅନ୍ଧ ଭଳିଆ ଲାଗିଯାଉଛେ, ତାହାକେ ଟିକେ ଦେଖିଲେ ଭଲ୍ ଲାଗୁଛେ। ଆଉ କାଲି ଦେଖିକରି ବହୁତ ଖୁସ୍ ଲାଗଲା, ପୁରା ଏତେ ଆକ୍ଟିଭ୍ ଅଛେ ଯେ ନିକେ ଏତେ ଉତ୍ପାତ ହଉଛେ। ସୁଭି ଆଉ ଅମିତ ଗାଲି ଲାଗି ଲାଗି ଅଥା ପୁରାପୁରି। ବୋଇଲେ ଡକ୍ଟର ତ ପୁରାପୁରି ସିଧା ଷ୍ଟ୍ରେଟ୍ ଶୁଇବା ଲାଗି କହିଛନ୍, ସେ ପୁରା ଗୋଡ଼ ଗୁଡ଼ା ହଲା ହୁଲି, ତାପରେ ଯେନ୍ତା ଆକ୍ଟିଂ ମାନେ କରୁଛେ ନିକେ, ପୁରା ମୁଇଁ ବିଲକୁଲ ଭଲ୍ ହେଇଗଲି, ମତେ କାଁ ହେଇଛି, ତମେ ଏତେ ଟେନସନ୍ ନଉଛ, ହେନ୍ତା ବୋଲଛେ। ବୋଇଲେ ସୁଭି ରିସ୍ମି ହଉଛେ, ତମ ଡକ୍ଟର ଯେତେ ଦିନ ପୁରାପୁରି ହଲଚଲ ହେବାର୍ ଲାଗି ମନା କରିଛନ୍, ପୁରା ସେନ୍ତା ମାନ ବୋଲିକିରି। ବୋଇଲେ କାଲି ବହୁତ ଆକ୍ଟିଭ୍ ଆଉ ବହୁତ ଜଲ୍ଦି ଠିକ୍ ହେଇଯିବା, ଏତେ ତ ବିଶ୍ୱାସ ହେ ମାର୍ ଉପରେ। ଆଉ ତାର୍ ବି ସାହସ ଧୈର୍ଯ୍ୟ ବହୁତ ହେ, ସତ୍ୟ ମାନବାକେ ପଡ଼ବା ମୋର୍ ଭାଇର। ବୋଇଲେ କାଲି ତ ହେଟା ସାଧା ଖାନା ନେଇ ଦେଇଥିଲି, ଆଜି ଆଉ ନି ଯାଏନ, ପଠେଇଦେମି। ବେଲେ ନିକେ ଆଜି ହେଟା ମାଂସ ଆନି ଦେଇଛନ୍, ମଟନ୍। ବେଲେ ଆଉ ଗୁଟେ କଥା, ବାପା ନାଇନ, ବାପା ଯାଇଛନ୍ ସୋହେଲାକେ ଯାଇଛନ୍, କାହିଁ ଯାଇଛନ୍ କାଣା ଯେ ମୁଇଁ ଆପଣମାନଙ୍କୁ କାଲି ଭିଡ଼ିଓରେ ବତାମି। ଆଉ ନିକେ ବେଲେ କିଏ ନାଇନ ଆନିଦେବା କି, ବେଲେ ନିକେ ମୁଇଁ ତ ଯେନ୍ତା ହେଲେ ବି, ଆଜି ମୋର୍ ମାଉସୀ ବି ଅଛନ୍ ତାଲି, ବାକି ଡେଲି ଡେଲି ଯିବାଟା ସମ୍ଭବ ନି ଯେ, କାଏଁଥି ଲାଗି କାଲି ନିକେ ମାମୁନ୍ର ଏକ୍ଜାମ୍ ଅଛେ, କାଲିଠାନୁ ଷ୍ଟାର୍ଟ ହେବା ଏକ୍ଜାମ୍, ବେଲେ ନିକେ ସେଥିର୍ ଲାଗି କାଲ୍କେ ଯିମି, ଆଜି ଦିନଟେ ନି ଯାଏ। ବେଲେ ନିକେ ଆଜି ରନ୍ଧା ବଢ଼ା କରିକିରି ପଠାମି। ଛୋଟ୍ ମାଛ୍ ଆନି ଦେଇଛନ୍ ଅମିତର ଲାଗି, ଆଉ ସେଥିରେ ବହୁତ କ୍ୟାଲସିୟମ୍ ଥିସି। ବେଲେ ନିକେ ମୁଇଁ କହି ବି ନି ଥାଇ ଛୋଟ୍ ମାଛ୍ ଆନବ ବୋଲିକିରି, ବେଲେ ନିକେ ଅମିତକେ ଏଟା ମାଛ୍ ସାନ୍ଟା ପଠେଇଦେବ ବେସାର୍ ବନେଇକିରି ବୋଇଲେ, ତାର୍ ଲାଗି ମୁଇଁ ହେଟା ମାଛ୍ ବେସାର୍ ବନେଇଦେମି ସାନ୍ଟା, ଆଉ ମାଂସ ସମସ୍ତେ ଘର ଯାକ ଲୋକ୍ ଖାଏମୁ, ଆଉ ସେମାନକୁ ବି ପଠାମୁ। ଆଉ ସେନେ ନିକେ ପୁରାପୁରି ଯାତ୍ରା ଚାଲିଛେ ଘରେ ଆମର୍, ସମସ୍ତେ ଦେଖି ଦୁଖା ହଉଛନ୍ କି ପୁରା ବିହାଘର ବାଗିର୍ ଲାଗୁଛେ। ସେନୁ ଆଏବାକେ ମନ୍ ନି ଲାଗୁଥାଇ, ବାକି କାଁ କର୍ମା, ନି ଆସ୍ଲେ ଚଲବା। ପରୀକ୍ଷା ଟାଇମ୍, ଆଉ ଛୁଆମାନେ ସ୍କୁଲ ଯାଉଛନ୍, ଆଉ ହେନେ ବି ସେନେ ସେମାନଙ୍କୁ ଆଉ ଟିକେ ଭିଡ଼ ଦେବାର୍ ଲାଗି ବି ଭଲ୍ ନି ଲାଗ୍ବାର୍ ସବୁବେଲେ। ହେଥିର୍ ଲାଗି ଯାଇକରି ସେନେ ରନ୍ଧା ବଢ଼ା ତ ଗୁଟେ ଯେନ୍ତା ହେଲେ ବି ଡ୍ୟୁଟି ଏ। ଯେତେ ଲୋକ୍ ଆସ୍ଲେ ବି ନିକେ, କାଲି ପୁରା କେତେ ଲୋକ୍ ଥିଲେ। ତାପରେ କାଲି ମୋର୍ ନାନୀ, ମୋର୍ ମାମୁଁ ଘରର୍ ନାନୀ ଆସ୍ବେ, ସେଥିର୍ ଲାଗି କାଲି ଯିମି, ମୋର୍ ମାଉସୀ ତ ଅଛନ୍ ତାଲି। ବେଲେ ଚାଲୁନ୍ ଟିକେ ରନ୍ଧା ବଢ଼ା ଜଲ୍ଦି ଜଲ୍ଦି ସାର୍ସି ଆଉ ଜଲ୍ଦି ପଠେଇଦେମି। କେନ୍ତା ଗରମ ଲାଗୁଛେ ପୁରା ନି କହନ। ପୂଜା ପୂଜି ଇହାଦେ ହେଟା ସାର୍ଲି, ଆଉ ଇହାଦେ ଏଇଟା ଆନ୍ଲେ ନ, ସକାଲୁ ଆନିକରି ଦେଲେନ। ମସଲା ମସଲି ଟିକେ ବାଟ୍ସି ଆଉ ରନ୍ଧା ବଢ଼ା କରସି। କାଲି ନିକେ, କାଲି ସନ୍ଧ୍ୟାରେ ଆମେ ଶୀତଲ ଖାଇଯାଇଥିଲୁ। ଆମର୍ ପାଖର୍ ଗୁଟେ ମାଉସୀ ଗୁଟେ ହେଟା ଖରାପ୍ ହେଇଯାଇଛନ୍, ବେଲେ ଆସ୍ଲା ବେଲେ 200 ଟଙ୍କିଟେ କେନେ ପକେଇଦେଲି, ଧରିଥିଲି। ଆରୁ ସକାଲର୍ 5 ବଜେ ଉଠିକରି ବାହାରକେ, ଗେଟ୍ ବାହାରେ କଥା ହେଲୁ ସେ ନାନୀମାନେ ସମସ୍ତେ ମିଶିକରି, ବେଲେ ନିକେ ଥିବା କେଁ ବୋଲିକିରି 5 ବଜେ ଯାଇଥିଲି, ବାକି ନି ଥାଇ, କିଏ ନି ଯାଇଥିଲାନ। ସେଟା ଗୁଟେ ମନ୍ ଦୁଃଖ ହେଇଗଲା, କାଲି ଗୁରୁବାର ଦିନ ମୋର୍ ପଇସା ହଜିଗଲା ବୋଲିକରି। କାଁ କର୍ମା, ଭାଗ୍ୟ ତ ଏଇଟା ଖରାପ୍ ଚାଲିଛେ ସବୁ ଆଡ଼ୁ ପୁରାପୁରି। ଏଇଟା ଦେଖୁନ୍, ଏଇଟା ନିକେ ପହଲା ମାଛ୍କେ ବେସର ବନେଇ ଦେଇଛୁଁ ବୋଇଲେ, ତାର୍ ଲାଗି ନୁନ୍ ହଲ୍ଦି ଦେଇକରି ଫାର୍ଷ୍ଟ ଏଇଟା ଭାଜି ଦଉଛେଁ। ଆଉ ଇଆଡ଼େ ଦେଖୁନ୍, ବାଇଗନ୍ ଏଇଟା ପୁଡ଼େଇ ଦଉଛେଁ, ବାଇଗନ୍ ଭର୍ତ୍ତା କରିଦେମି ତାର୍ ଲାଗି। ଆଉ ମାଂସ ତ ଏଇଟା ପଛେ ରାନ୍ଧମି, ମସଲା ନି ବାଟବାର୍ ତାଲି। ତ ଏଇଟା ନିକେ ଡାଇରେକ୍ଟ ବି ଆମେ କରସୁଁ, ଡାଇରେକ୍ଟ ବି ଭଲ୍ ଲାଗ୍ସି, ବାକି ଭାଜି ଦେଲେ ବି ଭଲ୍ ଲାଗ୍ସି। ଏଇଟା ଆମ୍ବୁଲ୍ ଦେଇକରି ନିକେ ଏଇଟା ଦୁଇଟା ଏଇଟା ପାଇବାକେ ରାନ୍ଧିଛନ୍, ବେଲେ ନିକେ ହେଟା ଅମିତ୍ ଆଉ ବାପା କରି ଦୁଇ ଲୋକ ଖାଇବେ। ବାପାକେ ଟିକେ ଦେଇଦେଲେ, ତାପରେ ଅମିତ୍, ବାକି ମାନେ ଆମେ ମାନେ ସବୁ ମାଂସ ଖାଏମୁ। ଏଇଟା ଦେଖୁନ୍, ଏଇଟା ନିକେ ଝୁରି ବେସାର୍ ବନେଇ ସାରିଲିନ। ଆଉ ଏଇଟା ଆମର୍ ବାପାର୍ ଲାଗି, ବୋଇଲେ ମୋର୍ ଶ୍ୱଶୁରଙ୍କର୍ ଲାଗି ଏଇଟା ଉଲଚି ଦେଇଛେ, ବୋଇଲେ ରଖିଦେଇଛେ। ଆଉ ବାକି ତ ସମସ୍ତେ ଆମେ ମାଂସ ଖାଇମୁ, ସେଥିର୍ ଲାଗି ଆରୁ ଏଇଟା ସବୁ ଏଇଟା ଅମିତ୍ ଲାଗି ଟିଫିନ୍ରେ ଭରିଦେଲିନ। ଆଉ ଇଆଡ଼େ ଏଇଟା ନିକେ ବାଇଗନ୍ ଭର୍ତ୍ତା କରିଦେମି। ବେଲେ ନିକେ ସାଧା କରି ଚିଟକି କରି ଖାଲି ସୁରଷୋ ତେଲ୍, ଧନିଆ ପତର୍, କଞ୍ଚା ମିର୍ଚା, ଉଇଲ୍ ଉଲା ସବୁ ଦେଇ ଦେଇଛେଁ। ଆଉ ଲାଷ୍ଟ ନୁନ୍ ଆଉ ଲେମ୍ବୁ ଟିକେ ଦେଇକରି ଚିଟକି ଦେମି। ବେଲେ ଏଇଟା ହେଲାନ। ଆଉ ଇଆଡ଼େ ଦେଖୁନ୍, ଏଇଟା ମାଂସ କଷା ଚାଲିଛେ ମଟନ୍ର ଲାଗି। ମସଲା କଷୁଛେଁ, ସରି, ମାଂସ କଷୁଛେଁ ବୋଲୁଛେଁ। ଜଲ୍ଦି ଜଲ୍ଦି ରାନ୍ଧୁଛେଁ, ଫେର୍ ନେଇଦେମି। ଆଉ ନି ଯାଏ ବୋଲି ଭାବୁଥିଲି, ବାକି ଆୟୁଷର ପାଖେ ନିକେ ତାଙ୍କର ବୁଲେଟ୍ ନି ଚଲବାର୍ କାଁ ହେଲେ, ବେଲେ ଗାଡ଼ିରେ ଯିମି, ଦେଇକରି ଫେର୍ ସାଙ୍ଗେ ସାଙ୍ଗେ ପଲେଇ ଆସ୍ମି। ଆଉ ସେନେ ଖାନା ପିନା ନି କରେନ, କେତେ ଲୋକକେ ତାଙ୍କୁ ହଇରାଣ ହେଲେ କରମି ଡେଲି ଡେଲି ଦେଇକରି ହେଲେ। ଇଟା ଆମର୍ ତଲର୍ ରନ୍ଧାବଢ଼ା ଦେଖୁନ୍, ଆଉ ଇଟା କର୍ଲା ଶାଗ୍, ଆଉ ମାଛ ମାଂସରେ କର୍ଲା ଶାଗ୍ ନି ଖାଇ ଯୁଗେ ବଏଲେ ବି ନିକେ ଆମର୍ ଘରେ ନାଇଁ ମାନନ୍। ଆଉ ଇଟା ଦାଏଲ୍, ଦାଏଲ୍ ଶାଗ୍ ହେଲାନ, ବଡ଼୍ ମାଛ୍ ବି ଅନା ହେଇଛେ, ବଡ଼୍ ମାଛ୍ ବି ଅନା ହେଇଛେ। କେତେ ଜିନିଷ୍ ପୁରା, ଛୋଟ୍ ମାଛ୍, ବଡ଼୍ ମାଛ୍, ମାଂସ, କେତେ କାଣା ହେଲାନ। ତାପରେ ଭଜା ଟିକେ ଭାଜବାର୍ ଅଛେ, ଚିପ୍ସ। ବେଲେ ନିକେ ଇଟା ତ ଆନି ଦେଇଛେ ଝୁରି, ଆଉ ଖାଇବେ କେନି କିଏ ଜାନେ। ଆଉ ଇଟା ଦେଖୁନ୍, ଇଟା ବଡ଼୍ ମାଛ୍, ହେଟା ବି ବେସର୍ କରାହେଇଛେ, ହେଟା ବି ଗୁର୍ଦୁଟେ ଅଛେ, ବେଲେ ଯେ ଜାଣା ଖାଏବା ଖାଏବା। ଆଉ ଇଆଡ଼େ ଇଟା ଭଜା ଭାଜୁଛୁଁ, ଆଉ ହେଟା କଙ୍କଡ଼ୋ, ଭେଣ୍ଡି ଆଉ ପୁଟଲ୍, ଆଉ ଏଟା ତାର୍ ଚିପ୍ସ ଏଇଟା। ତାପରେ ରନ୍ଧା ବଢ଼ା ସରିଗଲାନ। ବେଲେ ନିକେ ମାମୁଁ ନାଏବା 12:30 ବଜେ, ବେଲେ ମୁଇଁ ହେଲେ ଜଲ୍ଦି ରାନ୍ଧିଦେଲିନ ଯାଇକରି। ହେନ୍ତା ଗଲେ ବି ତ 15-20 ମିନିଟ୍ ନି ବସଲେ ହେଲେ ଭଲ୍ ଲାଗ୍ବା କେଁ? ବେଲେ ହେଥିର୍ ଲାଗି ଯିମି ଆଉ ଯେନ୍ ଆମର୍ ଗାଡ଼ିରେ ଯିମି ଆଉ ସାଙ୍ଗେ ସାଙ୍ଗେ ଏକା 10-15 ମିନିଟ୍ ବସିକିରି ଫେର୍ ଘେ ପଲେଇ ଆସ୍ମି। ଏଇଟା ଦେଖୁନ୍, ଏଇଟା ମାଂସ ହେଇଗଲାନ, ଆଉ ଏଇଟା ଆଲୁ ଦିଆ ହେଇଛେ, ଲେସୁନ୍ ମୁଢ଼ି ବି ଦେଇ ଦେଇଛେ, ଆଉ ଏଇଟା ବାଢ଼ି ଦେଲିନ, ଆଉ ସବୁ ଜିନିଷ୍ ପତର୍ ସବୁ ବଢ଼ା ବଢ଼ି ଚାଲଲାନ। ଏଇଟା ଦେଖୁନ୍ ଭଜା, ଆଉ ଏଇଟା ଅଛେ ବଡ଼ ମାଛ୍ ଅଛେ ଏଇଟା। ବେଲେ ବଡ଼ ମାଛ୍ ନିକେ ସୁଭି ଖାଏନି, ଆଉ ଆଜି ବାପା ନିନ ମୋର୍, ବେଲେ ନିକେ ଏଇଟା ଅମିତ୍ର ଲାଗି ହେଟା ମାଛ୍ ହେଟା, ଆଉ ଏଇଟା ବାଇଗଣ ଭର୍ତ୍ତା ଟିକେ ବନେଇ ଦେଇଥିଲି, ଆଉ ଏଇଟା ଛୋଟ୍ ଝୁରି। ତ ଦେଖୁନ୍, ଏଇଟା ଭରାଭୁରି କରି ସାରିଲିନ। ଏଇଟା ହେଲା ମାଂସ, ମାଛ ହେଲା, ଆଉ ଏଇଟା ଭଜା, ଏଇଟା ବାଇଗଣ ଭର୍ତ୍ତା, ଆଉ ଏଇଟା ଝୁରି। ତ ଦେଇକରି ପଲେଇ ଆସିଲେ, ଫେର୍ ଆମେ ଆସିଲେ ଖାଇମୁ ସମସ୍ତେ। ଏଇଟା ମୁଇଁ ଆସ୍ଲିନ, ଆଉ ଏଇଟା ନିକେ ଆମ୍ବିଲ୍ ରାନ୍ଧିଥିଲେ, ମୋର୍ ମାଉସୀ ଆଜି ରାନ୍ଧିଛନ୍, ବେଲେ ନିକେ ଏଇଟା ଗିନେ ଆନିକରି ଦେଇଛନ୍ ଟେଷ୍ଟ କରବାର୍ ଲାଗି। ଆଉ ଆମ୍ବିଲ୍ ତ ହେନ୍ତେ ହିଁ ସମସ୍ତଙ୍କୁ ବହୁତ ପ୍ରିୟ। ବେଲେ ତାପରେ ଏଇଟା ମୁଇଁ ଆମ୍ବିଲ୍ ଗିନେ ଖାଇଲି, ଆଉ ଏଇଟା ଯାଉଛେନ, ସମସ୍ତେ ଏଇଟା ଖାନା ପିନା କରି ବସବେନ। ଆଉ ଏଇଟା ଏତେ ଲୋକ୍ ଅଛନ୍ ବେଲେ ସମସ୍ତେ ଖଲି ଦନାରେ ଖାଉଛନ୍। ଆଉ ନିକେ ଏଇଟା ଖାନା ପିନା କରବେ, ଅମିତ ସିଆଡ଼େ ଖାଉଛେ ହେଟା। ଆଉ ନିକେ ମୁଇଁ ଯାଉଛେଁ, ମୁଇଁ ଲେଟ୍, ବେଲେ ମୁଇଁ ହେନ୍ତା ଅଧା ଘଣ୍ଟା ବସିଦେଲି, ଆଉ ଲେଟ୍ ହେଇଗଲାନ। ଆଉ ସିଆଡ଼େ ମାମୁନ୍ ବି ଆସିଥିବାନ, ଖାନା ପିନା ସିଆଡ଼େ କରବେ। ବାବୁ। ଭଗବାନ ପ୍ରଭୁ। ସୁରସୁରି। ସୁଶ୍ରୀ ଟିକେ। ହଏ, ହେତାକେ ଜଣେ ଯୁଗ ଆର୍ ଖରେ ବୁଆ। କାଲି କେନ୍ତା କରବା ନି ହେଲେ? ଆଉ ଇଟା ମୁଇଁ ଯାଉଛେନ, ଆଉ ମୋର୍ ମାଉସୀ ଏଟା ମାଖନ୍, ଅମୃତ୍ ମଡ଼ା କାଁ କାଣା ଆନିଥିଲେ ଯେ ନିକେ ନେ ବୋଇଲେ ଗୁଟେ ଅମୃତ୍ ମଡ଼ା ଆନଲି, ଆଉ ଗୁଟେ ମାଖନ୍ ଆନିକରି ହେଟା ଯାଉଛେଁ। ଆଉ ଇହାଦେ ପୁରାପୁରି 1:30 ବାଜିଗଲାନ। ହେମାନେ ତ ହେଟା ଖାନା ପିନା କରୁଛନ୍, ଆଉ ଆମେ ବି ଗଲେ ଖାନା ପିନା କରମୁ। ଆଉ ଇସା ତ ଆଏବା 2 ବଜେ, ଇମାନେ ବି ଆଏବେ 2-2:30 ବଜେ, ତାକର୍ ହେନ୍ ଟେନସନ୍ ନିନ। ଆଉ ନାନୀକେ କହିଥିଲି, ମାମୁଁ ଆୟୁଷ୍ କେ ହେନେ ଖାଇବାକେ ଦେଇଦେବ ଉପରେ ବୋଲିକିରି, ବେଲେ ସେମାନେ ଖାନା ପିନା କରୁଥିବେ। ଆଉ ଇନକେ ଆଇଲେ ଟିକେ ଇନେ ବସବାର୍ ଲାଗି ଇଚ୍ଛା ଲାଗ୍ସି, ଯିବାର୍ ଲାଗି ମନ୍ ନାଇଁ ଲାଗେ। ବାକି କାଁ କର୍ମା। ଆନ୍ ଥାଲି ଆନ୍। ନି କରି ବେଟା। ମୁଇଁ ନି ପାରେ ହେରେ କିଛି କରି। ଆରେ ଯାହାକେ ଯେତେ ଖାନା ରେ ପିଲେ। ଖ ନ। ଇଟା ଆମର୍ ରାତିରର୍ ଖାନା ଦେଖୁନ୍। ସକାଲର୍ ମାଂସ ଅଛେ ତାଲି, ମାଛ୍ ବି ଅଛେ ତାଲି, ଫେର୍ ଘାଏ ଇଟା ପନିର୍ ରନ୍ଧା ହଉଛେ, ବେଲେ ନିକେ ଯେ ଜାଣା ଖାଏବା ଖାଏବା, ଆଉ ରୁଟି କରିଦେଇଛୁଁ। ବେଲେ ନିକେ ଇଟା ପନିର୍ ବି ଥିଲା ଯେ ନିକେ, ବେଶୀ ଦିନ୍ ହେଲେ ନିକେ ପନିର୍ ବି ଖରାପ୍ ହେଇଯାଏସି, ବେଲେ ସେଥିର୍ଲାଗି ପନିର୍ ରାନ୍ଧିଦେଲୁ ହେଟା। ଆଉ ହେଟା ମାଂସ ବି ଅଛେ, ଗରମ୍ କର୍ମୁ ଆଉ ହେଟା ଖାଏମୁ। ଆଉ ତ ଇନୁ ଇଆଡ଼କେ ଆର୍ ଖାଇ ନି ହୁଏନ। ଆଉ କାଲି ତ ଶନିବାର, ରବିବାର ଦିନ ମହାଳୟା, ତାପରେ ନବରାତ୍ର ଷ୍ଟାର୍ଟ, ଫିର୍ କାର୍ତ୍ତିକ ମାସ୍, ବେଲେ ଇଟା ଲାଷ୍ଟ ନ ଆଜି ଭଲିଆଟା, ବେଲେ ଆଉ ଖାନା ପିନା ସବୁ ବନ୍ଦ ଇହାଦେ, ଇହାଦେ ପୁରାପୁରି ସାଧା ସବୁ। ଆଜି ନିକେ ଦୁଇ ମାଝି ଆମେ ବେଡରୁମରେ ଶୁଇମୁ, ଦୁଇ ମାଝି ନି, ମୁଇଁ ଏକଲା ଶୁଇମି। ଆଉ ଇ ମୋର୍ ସାଙ୍ଗେ କେବେ ବି ନି ଶୁଏ ମାମୁନ୍, ଆଉ ତାର୍ ଦିଦି ସାଙ୍ଗେ ହିଁ ଶୁଇସି। ଆଉ ଗୁଟେ ମଜା କଥା ବେଲେ ନିକେ ଇସା ଶୁଆଲେ ଯାଇକରି ହିଁ ଶୁଇସି, ପୁରା କାବା ହେଇଯିବାର କଥା, ମୋର୍ ସାଙ୍ଗେ ବି ନାଇଁ ଶୁଏ। ଆଉ ଦିଦି ହୁଦୁ କରିଦୋ, ହୁଦୁ କରିଦୋ ବଲବା, ତାକେ କୁତୁ କୁତୁ କରିଦେଲେ ତାର୍ ହାତେ ନିକେ, ତାପରେ ସେ ଶୁଇବା। ଆଉ ଇଟା ଇନେ ମୋବାଇଲ୍ ଦେଖୁଛେ, ଇନେ ଶୁଇମି ବୋଲୁଛି, ଲାଷ୍ଟ ମୋମେଣ୍ଟରେ ସେ ସେନକେ ଯିବା, ସେନେ ଶୁଇବା। ବେଲେ ନିକେ ହେନ୍ତା ତାର୍ ଦିଦିକେ ଏତେ ପ୍ୟାର୍ କରସି ଯେ। ହେଲେ ଇଆଡ଼େ ଇ ମହାରାଣୀ ରାତିର୍ 11:15 ହେଲାନ, ରାପି କୁରି ହଉଛେ। ଘର୍ ଦୁଆର୍ ଆଉ ନି ସଙ୍କଲିନ, ଘର୍ ଦୁଆର୍ ଆଜି ପୁରା ଦିନ ଭର୍ ଅଥା, ଖୁରିଗିନା ବି ନି ରଖିନ। କାଲ୍ ସକାଲୁ ଯାହା କର୍ମି କର୍ମି, ଆଉ ସବୁ ପଡ଼ିଛେ, ଘର୍ ଦୁଆର୍ ସଫା ସୁତର୍ ସବୁ କର୍ମି। ତାପରେ କାଲି ଠାନୁ ତ ଫ୍ରିଜ୍ ଫୁର୍ଜା ଯାହା ଯାହା ଘର୍ ଦୁଆର୍ ସବୁ ସଫା କରବାକେ ପଡ଼ବା, ଫ୍ରିଜ୍ ଧୁଇବାକେ ପଡ଼ବା, ଆମର୍ ପୂଜା ଷ୍ଟାର୍ଟ ହେଇଯିବା। ବେଲେ ସେଥିର୍ ଲାଗି ଆଉ ଇଟା ତେଲ୍ କଢ଼େଇରେ ବି ହେଟା କରି ସବୁ ମଜା ମୁଜି କରିକି ସବୁ ରନ୍ଧା ଘର୍ ବି ଧୁଇଲେ ଯାଇକରି ସବୁ A to Z ସବୁ ସଫା କରମୁ। ଆଉ ଇନୁ ଇଆଡ଼କେ ସବୁ ପୂଜା ପାଠ୍ ହିଁ ଚାଲବା।